ସବୁ ଛୁଆମାନକୁ କୁନା ଚାଚା ଆରୁ ରୌନକ ଭାଇର୍ ଜୁହାର। ସଭେ ଘରେ ଅଛ ତ? ଆଜ୍ ଫେର୍ ଗୁଟେ ନୂଆ କଥାନି କହେମି। ହେଲେ ଇ କଥାନି ଟିକେ ବଡ଼୍ ଛୁଆମାନକର୍ ଲାଗି। ବଏଲେ 12-14 ବରଷ୍ନୁ ଉପରକେ ଭଲ୍ କରି ବୁଝି ପାରବେ। ତମକୁ ବି ବନେଇ ଲାଗ୍ବା ଯେ କହୁଛେଁ, କଥାନିର୍ ନାଁ ହେଲା ବୁଧିଆ ଚାଷୀ। ରତନପୁର ବୋଲି ଗୁଟେ ଗାଁଟେ ଥିଲା। ସେ ଗାଁଥି ଗୁଟେ ଧନୀ ଲୋକଟେ ରହୁଥିଲା, ପଏସାବାଲା। ସେ ଗାଁଥି ପ୍ରାୟ ସଭିଏଁ ଲୋକ୍ ଚାଷ୍ ଏକା କରସନ୍। ଆର୍ ଚାଷର୍ ଲାଗି ପଏସା ତ ନି ଥାଏ, ଆଜିର୍ ବାଗିର୍ ବ୍ୟାଙ୍କ ସବୁ ବି ନି ଥାଇ ଆଗରୁ। ତ ସେ ଧନୀ ଲୋକର୍ ପାଖୁ ଟଙ୍କା ଆନିକରି ଚାଷ୍ କରୁଥିଲେ। ଆର୍ ସେ ଧନୀ ଲୋକ୍ କାଣା ହେନ୍ତେଇ ଦଉଥିଲା ପଏସା କେଁ? ତାର୍ ଅଜବ୍ ଅଜବ୍ ସର୍ତ। ବଏଲେ ତାର୍ ମନ୍ ଇଚ୍ଛା ଯେନ୍ତା ସର୍ତ ଲାଗ୍ବା, ଯେନ୍ତା ଲାଗ୍ବା ସେନ୍ତା ଏକା ସେ କହୁଥିଲା, ଆର୍ ସେଟା ମାନବାର୍ ଲାଗି ବାଧ୍ୟ ହଉଥିଲେ। ସେ ଗାଁଥି ମୋହନ ବୋଲିକରି ଗୁଟେ ଗରିବ୍ ଚାଷୀଟେ ରହୁଥିଲା। ସେ ମୋହନ ସବୁ ବଛର୍ ସେ ଧନୀ ଲୋକର୍ନୁ ଚାଷ୍ ଲାଗି ଟଙ୍କା ନେସି, ଆର୍ ଅଧା ଫସଲ୍ ସେ ଧନୀ ଲୋକକେ ଚାଷ୍ ହେଇଗଲେ ଯେତେବେଲେ ଅମଲ୍ କରସି, କମାନି ଯେତେବେଲେ ହେସି, ଦେଇଦେସି। ଆର୍ ସେ ଧନୀ ଲୋକଟା କାଁ କରସି ଜାନିଛ ପିଲେ? ଯେନ୍ ଅଧା ଚାଷ୍ ନେବା, ଅଧା ଫସଲଟା ନେବା, ଭଲ୍ ଭଲ୍ଟା ଅଧା ଦୁଇ ଭାଗ୍ ଯେନ୍ କରବେ, ଭଲ୍ଟା ସେ ନେଇଯିବା ଆର୍ ଖରାପଟା ସବୁ ସେ ମୋହନକେ ଦେଇଦେବା। ବୁଝଲ କି ନି? ବଏଲେ କେନ୍ତା ଦେଖ, ଉଇଲ୍ ଚାଷ୍ ହେଇଛେ ମନେ କର, ବଏଲେ ଯେତ୍କି ବଡ଼୍ ବଡ଼୍ଟା ଭଲ୍ଟା ସବୁ ସେ ଧନୀ ଲୋକ୍, ଆର୍ ଯେତେ ଖରାପ୍ ଛୋଟ୍ ଛୋଟ୍ଟା, ଯେନ୍ଟା ଟିକେ କୁଡ଼ଲା ବେଲକେ ବାଜି ଯାଇଥିବା, ହେନ୍ତାଟା ସବୁ ସେ ଚାଷୀକେ ଦେଇଦେବା। ତ ଏନ୍ତା ହେଇକରି କେଭେ ବି ସେ ମୋହନର୍ ଅବସ୍ଥା, ଯେନ୍ ଚାଷ୍ କରସି ସବୁ ବଛର୍, ହେଲେ କେଭେ ବି ତାର୍ ଅବସ୍ଥା ସୁଧୁରୁ ନାଇଁ ଥାଇ। ମୋହନର୍ ପୁଅ ବଏଲେ ମନୋହର, ସେ ସହରେ ପାଠ୍ ପଢୁଥିଲା। ତ ଇ ବଛର୍ ସେ ଘରକେ ଆସିଥାଏ। ଆର୍ ତାର୍ ଇ ବାପାର୍ ଇ ଅବସ୍ଥା ଦେଖିକରି ବଏଲା, ଇଥର ମୁଇଁ ଚାଷ୍ କର୍ମି। ଆର୍ ସେ ଧନୀ ଲୋକର୍ ପାଖ୍କେ ଯେନ୍ତା ଚାଷର୍ ସମିଆ ହେଇ ବସ୍ଲା, ପଏସାର୍ ଲାଗି ଗଲା। ସେ ଧନୀ ଲୋକ୍ ମନୋହରକେ ଦେଖିକରି ବଏଲା, ତୋର୍ ବାପା କାହିଁ ଗଲା ସେ ବୋ? ତୁଇ ଆଇଲୁ ଯେ? ମନୋହର ବଏଲା, ମୋର୍ ବାପାର୍ ଦିହି ଟିକେ ବିଗିଡ଼ି ଯାଇଛେ ତ, ମୁଇଁ ଇଥର ଚାଷ୍ କର୍ମି, ଆର୍ ଟଙ୍କା ଲାଗି ଆଇଛେଁ ଯେ ଇଥର ତୁମର୍ ସର୍ତଟା କାଣା ହେବା, ସେଠ୍? ବଏଲା। ସେ ଧନୀ ଲୋକ୍ ବଏଲା, ଇତାର୍ ବାପାକେ ତ ସବୁ ବଛର୍ ଉଲୁ ବନେଇକରି ଆଇଛେଁ, ଇଟା ଛୁଆଟେ ଆଏ, ଇତାକେ ତ ନଚେଇ ଦେମି ନ। ଆର୍ ସର୍ତ କାଣା ବଏଲା ଜାନିଛ? ଇ ବଛର୍ ଯେନ୍ ବି ଚାଷ୍ କରବୁ, ଉପରଟା ମୋର୍ ଆର୍ ଜମିନ୍ ତଲେ ଯେନ୍ଟା ତୋର୍। ଜମିନ୍ ଉପରେ ଯେନ୍ଟା ଫସଲ୍ ହେବା, ସେଟା ହେବା କାର୍? ଧନୀ ଲୋକର୍। ଆର୍ ତଲେ ଯେନ୍ଟା ହେବା, ସେଟା ସେ ଚାଷୀର୍ ଏ। ମନୋହର ବଏଲା, ଠିକ୍ ଅଛେ। ଆର୍ ଟଙ୍କା ଆନିକରି ଚାଷ୍ କଲା। ମନୋହର ବଢ଼ିଆ କରି ଚାଷ୍ କରିଥାଏ। 3 ମାସ୍ ଉତାରୁ ସେ ଧନୀ ଲୋକ୍ ତାର୍ ଟଙ୍କା ଲାଗି ଯେନ୍ତା ଆଏଲା, ମନୋହରର୍ ଚାଷ୍ ଦେଖଲା। କାଣା ଚାଷ୍ କରିଥିଲା ପିଲେ ଜାନିଛ? ମୁମଫଲି, ଚିନାବାଦାମ ଯେନ୍ ବଲସୁଁ। ଆର୍ ସର୍ତ ହିସାବେ କାଣା ଥିଲା? ଜମିର୍ ଉପରଟା ଧନୀ ଲୋକର୍ ଆର୍ ତଲରଟା ମନୋହରର। ବଏଲେ ମୁମଫଲି ସବୁ ଜମିନ୍ ତଲେ ଆର୍ ଉପରେ ପତର୍ ଡାଲ୍, ସେଟା ଧନୀ ଲୋକର୍। ଧନୀ ଲୋକ୍ ବଏଲା, ଆଚ୍ଛା, ଭକୁଆ ବନାଲା, ରହ ରହ ରେ ବେଟା, ତୋତେ ମଜା ଚଖାମି ନ। ବଏଲା। କିଛି ଦିନ ଉତାରୁ ସେ ଧନୀ ଲୋକ୍ ମନୋହରକେ ଡକେଇ ପଠାଲା। ମନୋହର ଯେନ୍ତା ଗଲା ବଏଲା, ଇଥର ଆର୍ ତୁଇ ଚାଷ୍ ନାଇଁ କରୁ କାଁ ବୋ? ହଁ କର୍ମି, ମୁଇଁ ତ ଟଙ୍କା ଲାଗି ଆଏମି ବୋଲୁଥିନି ଯେ, ଠିକ୍ ଆପଣ ତ ଡକେଇ ପଠାଲେ ଆରୁ। ଧନୀ ଲୋକ୍ ବଏଲା, ଯେ ଇଥର ଟିକେ ମୋର୍ ଯେନ୍ ସର୍ତ ଟିକେ ଅଲଗା ହେବା। ଇଥର ଜମିନର୍ ତଲରଟା ମୋର୍ ହେବା, ଆର୍ ଉପରର୍ ଫସଲ୍ ତୋର୍ ହେବା। ଫେର୍ ଘାଏ ମନୋହର ବଏଲା, ଠିକ୍ ଅଛେ। ଆର୍ ଟଙ୍କା ଆନଲା ଆର୍ ଚାଷ୍ କଲା। ଫେର୍ 3-4 ମାସ୍ ଉତାରୁ ଯେନ୍ତା ସେ ଧନୀ ଲୋକ୍ ତାର୍ ଟଙ୍କା ନେବାକେ ପୁହଞ୍ଚିଲା, ମନୋହର ବଏଲା, ନିଅ ଆପଣଙ୍କର୍ ଭାଗ୍। ମୁଇଁ ଇଥର ଧାନ୍ ଚାଷ୍ କରିଥିଲି, ଆରୁ ଜମି ତଲରଟା ତୁମର୍, ଆର୍ ଉପରର୍ ଧାନ୍ ମୋର୍, ଜମିନ୍ ତଲେ ତ ସବୁ ଚେର୍। ଧନୀ ଲୋକ୍ ବଏଲା, ତୁଇ ତ ନିଜକେ ବଡ଼ା ହୁସିଆର୍ ଭାବୁଛୁ ବୋ। ଯା, ମୋର୍ ଜମିନ୍ ତତେ ଚାଷ୍ କରବାର୍‌କେ ଇଥର ଦେଇ ଦଉଛେଁ। ଆର୍ ସର୍ତ ହେଲା, ଯେନ୍ଟା ଚାଷ୍ କରବୁ, ଜମିର୍ ତଲ୍ ଆର୍ ଉପରଟା ମୋର୍, ଆର୍ ମଝିରଟା ତୋର୍। ହେଟାକେ ବି ଠିକ୍ ଅଛେ ବଏଲା ସେ ମନୋହର। ଆର୍ କହେଲା କି, ଆପଣକର୍ ଜମିଥି ମୁଇଁ ଚାଷ୍ କର୍ମି ଯେ, ମୋର୍ ବି ଗୁଟେ ସର୍ତ ଅଛେ ଇଥର। ଯଦି ଇଥର ତୁମେ ହାରିଯିବ, ବଏଲେ ଗାଁର ସବୁ ଚାଷୀକେ ଠିକ୍ ହିସାବେ ଯେନ୍ ଫସଲ୍ ହେବା ଭାଗ୍ ଦେବ, ପଏସା ଦେଇଥିଲେ। ଆର୍ ଠିକ୍ ବ୍ୟବହାର ଟିକେ ଦେଖାବ। ଚାଷୀମାନେ ବି ମନୁଷ୍ ଏ, ବହୁତ ପରିଶ୍ରମ କରୁଛନ୍ ବଏଲା। ତ ସେ ଧନୀ ଲୋକ୍ ବଏଲା, ଠିକ୍ ଅଛେ। ପିଲେ, ଇଥର କାଣା ଚାଷ୍ କରିଥିଲା କହିପାରବ? ମନୋହର ତ ବଡ଼ା ହୁସିଆର୍ ଏ, ପାଠ୍ ପଢ଼ିଛେ। କୁସିର୍, କୁସିର୍, ଆଖୁ ଯେନ୍ ବଲସୁଁ। ଆଖୁ କେନ୍ତା ହେସି କୁସିର୍? ଉପରେ ପତର୍, ତଲେ ଚେର୍, ଆର୍ ମଝିଟାକେ ଆମେ ପେରିକରି ଗୁଡ଼୍ ବନାସୁଁ, ପନା କହେସୁଁ। ତାର୍ ଯେନ୍ ଆଖୁର୍ ରସ୍ ବାହାରସି, କୁସିରର୍ ରସ୍‌କେ ବଲସୁଁ ପନା। ତ କାଣା ହେଲା? ଧନୀ ଲୋକ୍ ପାଏଲା ତଲର୍ ଚେର୍ ଆର୍ ପତର୍ ଆର୍ ମଝିରଟା ନେଲା ମନୋହର। ବଏଲେ ଧନୀ ଲୋକ୍ ତ ହାରିଗଲା। ବଏଲା ମନୋହରକେ, ମତେ ମାଫ୍ କରିଦେ, ମୋର୍ ବଡ଼େଟେ ଭୁଲ୍ ହେଇଗଲା। ଆର୍ ଏନ୍ତା ମୁଇଁ କେଭେ ଭୁଲ୍ ନାଇଁ କରେନ। ମୋର୍ କଥାନି ସରିଗଲା। ଆଜ୍ କାଣା ଶିଖ୍ଲା ପିଲେ? ଅତି ଲୋଭ୍ କଲେ ମରବାରଟା ସାର୍ ନ ପିଲେ। ଇହାଦେ ବି ଆମର୍ ଗାଁମାନକୁ ହେନ୍ତା ହଉଛେ। ଯାର୍ନେ ଟିକେ ପଏସା ଅଛେ, ସେ ଲୋକମାନକୁ ବଡ଼ା ସୁଧେ ପଏସା ଦଉଛନ୍। ତେଲ୍ ଯଦିଓ ସେଟା ନିୟମରେ ନାଇଁନ, ଆମର୍ ଦେଶ୍ ସ୍ୱାଧୀନ୍ ହେଲାନ, ତଥାପି ବି ହେନ୍ତା କରୁଛନ୍। ଆର୍ ଇହାଦେ ତ ଯେନ୍ ବିପଦ୍ ସମିଆ ଆଇଛେ, ଇ ସମିଆଥି ଯେନ୍ତା ବିପଦ୍ ଆଏସି, ଏନ୍ତା ଯେନ୍ ଲୋକମାନେ ଥିସନ୍ ନି, ସେମାନକର୍ ଲାଗି ସୁଯୋଗ ବଲସନ୍। ବିପଦର ଉଲ୍ଟା ଶବ୍ଦ କାଣା ହେସି କି? ସୁଯୋଗ। ତୁମେ ଶୁନିଥିବ, ଇହାଦେ ଇ ଯେନ୍ କରୋନା ମହାମାରୀ ଆଏଲା ବେଲକେ କେତେ ଲୋକ୍ ସାମାନର ଦାମ୍ ବଢ଼େଇ ଦେଲେ। ଯେନ୍ତା ଲକଡାଉନ ହେଇଗଲା, ଦୁକାନ ମାନକର ସାମାନର ଦାମ୍ ବଢ଼େଇ ଦେଲେ। ଆର୍ ସୁଧେ ବି ଲୁକ୍‌କୁ ଟଙ୍କା ଦଉଥିବେ, ଯାର୍ ବିପଦଟେ ଆପଦଟେ ପଡ଼ିଥିବା। କାଁ କରି କାମ୍ ଧନ୍ଦା ତ ନାଇଁନ, ସବୁ ଲୋକ୍ ଘର୍ ଭିତରେ ଅଛନ୍, ପଏସା କେନୁ ଆଏବା? ତ ଯଦି କାର୍ନେ ପଏସା ଅଛେ, ତାର୍ ନିକେ ଗଲେ ବେଲେ ବଡ଼ା ସୁଦ୍ ନେସନ୍। ଇଟା ଠିକ୍ ନାଇଁ ସେ, ବୁଝଲ ତ? ଯଦି ଆଜିରର୍ କଥାନି ତମକୁ ଭଲ୍ ଲାଗଲା, ୟୁଟ୍ୟୁବ୍ ଥି ଗୁଟେ ଲାଇକ୍ କରବାକେ ନାଇଁ ଭୁଲବ, ଆର୍ ଇ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ବି କରବ। ଘରେ ଥିବ, ସୁରକ୍ଷିତ ଥିବ।